ଆଗରୁ ଖାନା ପିନା ଚାଲିଛି। ଜିନିଷ ଦେଖାବାର ଭୁଲି ଯାଇଥିଲି ଯେ। ଘରେ ଆନିକରି କାନି ରଖଲ। ସେ ବାବାକେ ଡକା ଯାଉ। 7-8ଟା ଇନ ହେବେ। ତାପରେ ସତ୍ୟାନନ୍ଦ, ହାଁ? ଧରୁଛେ ହେଲା, ମୁଇଁ ତୁମର ଚାଲ, ଚାଲ, ଚାଲ। ନାଇଁ, ଚାଲ। ରାମନ୍ ଥିଲା ଗୋ। ଜୁହାର, ଜୟ ମା ସମଲେଇ, welcome to ଆଉ ଗୁଟେ ମୋର୍ ନ୍ୟୁ ବ୍ଲଗ୍। ଆପଣଙ୍କୁ ସ୍ୱାଗତ କରୁଛେଁ ମୁଇଁ ପ୍ରେମରାଜ ସାହୁ। ଆମେ ଆଜି ବର୍ତ୍ତମାନ ପହଞ୍ଚି ଗଲୁ ସୁଟିଂ ସାଇଟ୍ କି, ଜାଗା ନାମ ମୁଇଁ ନାଇଁ ଜାନି। ଆଉ ଏଇଟା ବହୁତ ଦିନ ପରେ ମୋର୍ ବ୍ଲଗ୍‌ରେ ଆସିଛନ୍ ଶ୍ରୀ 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 ଜଗନ୍ନାଥ ସାର୍। ବହୁତ ଦିନ ପରେ। ଆଜ୍ ଖାଇଛେ, ଆଜ୍ ଖାଇଛେ, ପହଲା ଆଜ୍, ଆଜ୍। ନାଇଁ, ସେ ବିହାକେ। ତ ବିହାକେ ଯାଇଥିଲେ ଖାଲି, ଆଉ ଫିର୍ ବିହା ବାଦ କେତେ ବିହା? 3-4 ମାସ। ହଁ, 3-4 ମାସ। ଆଉ ଯେନ୍ଟା କି ଆମର୍ ଏଇଟା ଛୋଟ ବେଲର ଆମର୍ ଦୋସ୍ତି। ଦୋସ୍ତି ଆରି ଛୋଟ ବେଲର। ବହୁତ ଦିନ ବାଦ। ବହୁତ ଦିନ ବାଦ। ନାଇଁ, ବହୁତ ଥର ଭେଟ ପଡ଼ିଥିଲୁ, କେବେ ବ୍ଲଗ୍ ନାଇଁ ବନେଇଥାଇ। ତାପରେ ଆମର ଯେନ୍ତା ସବୁଦିନ ବାଗି ସୁଟିଂ ହେବାର ଆଗରୁ ଖାନା ପିନା ଚାଲିଛି, ଏନ୍ତା ନାସ୍ତା ସମୟରେ ବନା ହେଇଥିଲା ଇଡଲି ଆଉ ଦହିବରା। ଜଷ୍ଟ ଆମର୍ ଖାନା ପିନା ଟିକେ ସରିଲା ନା, ଇଡଲି ଦହିବରା ସାଙ୍ଗେ ଚାଲ। ଆରେ ବର୍ତ୍ତମାନ ଫାଇନାଲି ଏଇଟା ଆମର୍ ସାର୍ ମାନେ ଆସିଲେ। ମର୍ଣ୍ଣିଂ, ମର୍ଣ୍ଣିଂ ସାର୍, ମର୍ଣ୍ଣିଂ। ବ୍ଲଗ୍। ତ ଆମର ଆସିଲେ ହର୍ତ୍ତା କର୍ତ୍ତା ଦୈବ ବିଧାତା। ଦେଖିପାରୁଥ ଆମର ଯୋଗାଡ଼ ଯାହା ସିଷ୍ଟମଟା। ଆଉ ଫାଇନାଲି ପାଏନ୍ ବୋତଲେ ଧରି କରି ଚାଲଲୁ। ଧୀରେ ଧୀରେ ଚାଲ ଗୁରୁ, କଲେ କଲେ ଚାଲ। ବାବା। ଇରା ବାବା ମାତା, ଇମାନେ ଉଦିଲା ପଲା ଇଆଡ଼େ। ଇରା ତାକର ମା ଇଟା। ଇରା ପଠାନ ବାବା। ଇରା ଗୋଟେ ନୂଆ, ମୁଇଁ ହଉଛେ ଦେଶୀ ବାବା। ଆରେ ଇରା ଗୁରୁ ବାବା। ତଥାସ୍ତୁ। ହରି ବୋଲ। ଚଟି ଛିଡ଼ି ଯିବା। ବାବାର ବ୍ଲଗ୍ ଇଆଡ଼େ ସବେ ଲାଗି ରହୁନ୍। ବାବା କାଣା କାଣା କରୁଛନ୍ ଦେଖୁନ୍। କି ବାପା? ଗାଧେଇବା କଥା ଦୂରେ ଅଛି। ତାପରେ ଖାନା ପିନା ସରି ସାରିଲା ପରେ, ମଜା ମଜଲିସ୍ କରି ସାରିଲା ପରେ ଆମର ଅଲରେଡ଼ି କ୍ୟାମେରା ପୂଜା ଷ୍ଟାର୍ଟ ହେଇଗଲା। କ୍ୟାମେରା ପୂଜା କରୁଛନ୍, ଆପଣମାନେ ଇଏ ଦେଖୁଥିବେ କିଏ ପୂଜା କରୁଛନ୍ ଯେ। ଦାନ କରିକିରି ଯାଅ। ଆଦେ, ଆମର ମେନ୍ ଲୋକ୍ ତେ ବି ବସିଛନ୍। ତମର ବାବା ମାନଙ୍କର ଲାଗି ଆମର ଗାଁ ବଦନାମ ହେଇଗଲାନ। ଆର୍ ଇଟା କାଣା ହେଇଛେ, କାଣା ନାଇଁ, ସବୁ ଇଟା ସମାଧାନ କରମା। ଆମର ଯେ ସଭେ ବସିଛନ୍, କିଛି ସମାଧାନ କରିକିରି ତମକୁ ଯିବାର୍ କେ ପଡ଼ବା। ଆଉ ମୁଇଁ ହେଇଥିନି ସେକେଣ୍ଡ ବାବା, ଯେନ୍ଟା କି ବାବାର ସାଙ୍ଗେ ସାଙ୍ଗ ହଉଥିନି, ବହୁତ ଖତରନାକ ବାବା। ଆଉ ଇଟା ହଉଛନ୍ ଆମର୍ ନଟ ବାବା, ଚୁଲବୁଲି ନଟ ବାବା। ଆର ବର୍ଷେ ଏନ୍ତା ବେଲର୍ କଥା ହେ ବାବା, ଆଇଲା ସକାଲେ କା ସେ ବାବା ଭିକ୍ଷା ମାଙ୍ଗଲା ମତେ। ମୁଇଁ ଭିକ୍ଷା ବି ଦେଲି ତାହାକେ। ଆଉ ଗୁଡ୍ ଗୁଡ୍ କରି ଆମର୍ ଘରର୍ ସବୁ କଥା କହିଦେଲା, ଯା ଜାଣା ମାନେ ଅସୁବିଧା ହଉଛେ ଯେ। ଖଞ୍ଜନି ନାଇଁ ବୋଇଲେ। ନାଇଁ ବୋଇଲେ। ଆଉ ଦେଖିପାରୁଥିବେ କି ନଟ ବାବା କେଡ଼େ ବଡ଼ ଚିନ୍ତା ପଶି ଯାଇଛେ। ହେଲା, ଆଉ ମତେ ଭିକ୍ଷା ମାଙ୍ଗଲା। ମୁଇଁ ଭିକ୍ଷା ବି ଦେଲି ବାବା। ହେଲେ ସେ ଯେନ୍ତା ଦେଖଲା, ଆମର୍ ଘରର୍ କଥା ଗୁଟ୍ ଗୁଟ୍ କରି ସବୁ କହିଦେଲା, ଯା ଜାଣା ଆମର୍ ଘରେ ଅସୁବିଧା ହଉଛେ ବୋଲିକରି। ରେଡି? ଆକ୍ସନ। ବାବା, କିଏ କାର୍ ସାଙ୍ଗେ ପ୍ରେମ୍ ପିରତି କରବା ଯେ ଆମେ ଜାନୁ। ଆଠେ ପାର୍ ନା ହେବା ଯେ, ଆମର୍ ହେବା କେଁ? ଆରେ ନନୀ, ଇ ବାବା ଗୁଟେକେ ତୁଇ ଏନ୍ତା ହିଁ ଭଲ୍ ପାଇଲୁ, ଆର୍ ତୋତେ କେହି ନାଇଁ ମିଲଲେ ଭଲ୍ ପାଇବାର୍ ଲାଗି? ହେଁ? ବେଲେ କେନ୍ତା କେନ୍ତା ଭଲ୍ ପାଇଲ ବୋ ତୁମେ? ଟିକେ ଆଗକେ ଟିକେ ବୁଝା ତ ଟିକେ। ତ ଆମର୍ କିଛି ସମୟ ସୁଟ୍ ପରେ ଆମର୍ ଥଣ୍ଡା ଥଣ୍ଡି ପିଆ ପିଇ ଚାଲଲା। ଦେଖ, ବାବା ମଦ ପିଉଛନ୍ ଏଟା, ବାବା ମଦ ପିଉଛ? ମଦ ନାଇଁ। ଏ ବାବା ହିଟେ ଦେଖ ମେଛା। ମହୁଲି ରସ। ଆମର୍ କ୍ୟାମେରାମ୍ୟାନ୍ ବାବା ଦେଖୁଛନ୍। ତ ଚାଲିଛେ ଆମର୍ ଖାନା ପିନା ଟିକେ ଦେଖ। ଦେଖା ତ। ଇମାନେ ସବୁ ଚିରେଇ ଯାଇପାରେ, ମୁଇଁ ଏନ୍ତା ପିଏସି, ମୁଇଁ ଏନ୍ତା ନା କାଣା ପିଏ ଦେଖାନ କେ। ପୁରା ଉତଲ ଲାଗୁଛି। ଭାଇ, ଗୁଟେ କଥା କହେମି, ସଭେ ଗିଲାସ ଥିନ୍ ପିଇବାରଟା କି ନାଇଁ? ଏ ବ୍ୟକ୍ତିଟା ଯଦି ଡବା ପିଇବା ଲାଗି ଅନ୍ୟାୟକାରୀ। ବାବାକେ ମନ କରୁଛି ହେଲା, ଲେକିନ୍ ଇ ମାନେ ନାଇଁ କେ, ଇ କହି ନାଇଁ ପାରେ। ବାବା, ଆଜି କଣ କହିବାକୁ ଚାହୁଁଛନ୍ତି ଆପଣ? ମୁଇଁ କାଣା କହେମି ବାବା, ଯେନ୍ଟା କହେବାର୍ କଥା ଖରାପ କହିଦେଲା। ଯେ ସଦା ଟୁକେଲ ଧରିକି ପଳେଇ ଯାଅ। ନାଇଁ ଆଜ୍ଞା। ଏଡେ ସୁତର ବାବା ଏଇଟା। ତ ମୁଇଁ ଆଉ ଗୁଟେ ଜିନିଷ୍ ଦେଖାବାର୍ ଭୁଲି ଯାଇଥିଲି, ଯେନ୍ଟା କି ମୋର୍ ଗୁରୁ, ଆଜ୍ ବହୁତ ଦିନ ପରେ ତାକର୍ ସାଙ୍ଗେ ଆଜ୍ ଗୁଟେ ଚାନ୍ସଟେ ମିଲିଛେ କାମ୍ କରବାର୍ ଲାଗି। କାଣା କହବା ଯେ? ହାଏ ଗାଇସ୍। ପ୍ରେମ ବହୁତ ବଡ଼ ଆର୍ଟିଷ୍ଟ ଆନ୍। ନାଇଁ, ନାଇଁ, କେନ୍ କଥା। ଯାହାନୁ ମାଡ଼ ଖାଉଥିନୁ ଆଗରୁ, ଗାଲି ଖାଉଥିନୁ ଡାନ୍ସ ଶିଖିଲା ବେଲିକେ। ଏଇ ସାମନେ କେତେ ବରଷ ପରେ? ଇଟା କିଛି ନା ହେଲା ବି ଆମର 15 ବରଷ ପରେ ମୁଇଁ ଭାଇକେ ଭେଟ ପଡ଼ିଛେ। ନାଇଁ, ଭେଟ ପଡ଼ିଥିନା, ବିହା ଗୁଟେ ଯାଇଥିନା, ବାକି ବିହା ଗୁଟେର ଭେଟ ପଡ଼ିଥିଲୁ, କିନ୍ତୁ ହେତ୍କି ଭେଟ ନାଇଁ ପଡ଼ିପାରି। କିନ୍ତୁ ଇଟା ବହୁତ ଦିନ ପରେ ମୋର୍ ଭାଇ ସାଙ୍ଗେ ଭେଟ ପଡ଼ିଛେ, 15 ବରଷ ଉପରେ ହେଇଯିବା ନ। ହେଟା ତ ତୁମର ଭୁଲ ହେ। ବାବାକେ ତ ମାଫ କଲ କଲ, ଘରେ ଆନିକରି କାନି ରଖଲ, ସେଥିପାଇଁ ଆମକୁ ଦୋଷ ଦଉଛ। ନିଜର ଭୁଲ ଥାଇକିରି ଆମକୁ ଦୋଷ ଦଉଛ। Camera, action. ହଁ, ମୁଇଁ ରହବାର୍ ଲାଗି ଚାହୁଁଛେଁ। ଭଲ୍ ପାଉଛେଁ ତ ରହେମି ନା ତାଙ୍କର୍ ସାଙ୍ଗେ। ବାବାର ବିନା ମୁଇଁ ରହି ନା ପାରେ। ବାବାର ବିନା ମୁଇଁ ଆଉ ଥରେ ଦେ। ବାବାର ବିନା ମୁଇଁ ରହି ନା ପାରେ, ତାଙ୍କର୍ ବିନା ମରି ଯିମି। ହଁ। ଆକ୍ସନ୍। ହଁ, ମୁଇଁ ରହବାର୍ ଲାଗି ଚାହୁଁଛେଁ। ଠକ ବାବା ବିଷୟରେ କାଣା କହବ ସାର୍? ଇର ସେ ବାବାର ଗାଡ଼ି ହେ। ଇ ରୟାଲ ଏନଫିଲ୍ଡ ଗାଡ଼ି ଦେଖେଇକରି ସେ କେଡ଼େ ସୁନ୍ଦର ଟୁକେଲ ଗୁଟେ, ହାଁ? ବୁଲେ ଫସେଇ ନେଲା। କାଇଁ ନଦୀ ପହଁରେଇ ନେଲା ସେଟାକେ। କାଇଁ ବୁଲେ। ଆର୍ ଟୁକେଲ ବି ସେ କାଇଁ ସ୍କୁଲ ଦେଖିକିରି ପହଁରି ଗଲା। ଆର୍ ବାବା ଭଣ୍ଡ ବାବାର ପିଠେ ଫସି ଯାଇଛେ। ଆର୍ ପୁରା ତ ବରବାଦ। ବାବା ସମାଜକେ ବରବାଦ କରିଦେଲା। ବାବା ଫୋନରେ କଥା ହେବେ ଇହାଦେ। ମହିମା। ଆରେ ଜୀବନକୁ ଅବା ଭରସା, ଆଜି ଅଛି କାଲି କି ନାଇଁ। ନାରେ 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 ନା। ନାରେ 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 ନା। ଏଇଟା ଆମର ଭକ୍ତମାନେ, ମୋର ଦର୍ଶକମାନେ, ମୁଇଁ ହଉଛେଁ ବାବା ସତ୍ୟାନନ୍ଦ। ନାଇଁ, ସତ୍ୟାନନ୍ଦ। ସତ୍ୟାନନ୍ଦ। ମୁଇଁ ହଉଛେଁ ବାବା ସତ୍ୟାନନ୍ଦ। ଆପଣମାନେ ତ ମୋର ଭାଇରାଲ ଭିଡ଼ିଓ ଦେଖୁଛନ୍। କାଁ କରବ ଆଜ୍ଞାମାନେ, ଗୁଟେ ମୋର୍ କୁକର୍ମ ହେଇଯାଇଛେ ନା, ମୁଇଁ ନାଇଁ ଜାନି ନା ଆଜ୍ଞା। ଆର୍ ହେନ୍ତା କରିଦେଇଛେ ନା। ରାମ ରାମ ଭାଇୟୋ। ହଗୋ, ବାବାମାନେ କାଣା ମନୁଷ୍ ନୁହଁ? ବେଲେ ବାବାମାନେ ମନୁଷ୍ ନୁହଁ? ପୁରନ୍ ବୋଲି ବୋଲି ତ ପଛେ ପଡୁଛନ୍। ଭିକ୍ଷା ମାଗି। ମୁଇଁ ଭଲ୍ ପାଇଥିଲି ଦିଲ୍ ଦେଖିକରି, ମୁଇଁ କେବେ ଧରମକେ ଭାବି ନାଇଁ। ରହିଲୁ, ଖାଇଲୁ, ପିଇଲୁ, ଶୁଇଲୁ, ଲାଷ୍ଟକେ ବାଇଗା ଦେଲୁ। ପଠେଇ ଦିଅ। ଇ 50 ବର୍ଷିଆ ବୁଢା ବାବା ସାଙ୍ଗେ ଇ ମୋର୍ 20 ବର୍ଷିଆ ଝିକେ ପଠେଇଦେମି? କେନ୍ତା କଥା କହୁଛ ତମେ? ଏ ମା, ତୁଇ ଜହ କଥା କହୁଛୁ ବେଲେ ତୋର୍ ଝିକେ ରଖିଥା, ମୁଇଁ ପଲଉଛେଁ, ହେଲା? କେନ୍ତା ଯିବୁ ଯା ତ, ତୋର୍ ଗୋଡ଼ ହାତ ଭାଙ୍ଗିକିରି ନଥୁଇ ନମୁ। ବେଲେ ବସିଛ। କର, ଭାବ ବିଚାରଟେ କର, କେନ୍ତା କର୍ମା ଯେ ଇହାଦେ। ଆଜ୍ଞା, କେନ୍ତା କାଣା କର୍ମା କୁହ। ତ ଇଟା ଥିଲା ଆମର୍ ପହଲା ଦିନର ସୁଟିଂ। ତ ନେକ୍ସଟ ଡେର କାଣା ହଉଛି ଦେଖୁଁ ଆଗକେ। ଟିକେ ଦେଖି ଦେଖୁଁ। ଆଉ ଗୁଟେ ବିହା ହବ। ଆଚ୍ଛା। ଇଟା ତୁମେ ବରଗଡ଼ ଆଡୁ ଟିକେ ହବ ଇଟା ଗୁଟେ। ହଁ, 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 ବରଗଡ଼ ଆଡୁ। ହଁ, ବରଗଡ଼ ଆଡୁ। ହଁ। ଯାହାକେ ବିହା ହବ ନାଇଁ କେ, ସେ ଅଲରେଡି ବିହା ହେଇକରି ତାକର୍ ଡିଭୋର୍ସ ହେଇକରି ସେ ଘରେ ଅଛନ୍। ଆଚ୍ଛା, ଆଚ୍ଛା। ହଁ। ହଁ। ବେଲେ ତାକୁ ତୁମେ ବିହା ହବ। ଯେ ତାକର୍ ଛୁଆ ପିଲା ଅଛେ କି ନାଇଁ? ନାଇଁ, ଛୁଆ ପିଲା ନାଇଁ ନ। ନାଇଁ। ଛୁଆ ପିଲା ନାଇଁ ନ। ବେଶୀ ନାଇଁ, ମାନେ 7-8ଟା ଇନ ହେବେ ଆଉ। ଯେ ଶୁଣ ତ, ମୋର୍ ତ ଛୁଆ ପିଲା, ସେ ମାଇକିନା ରହେବା ମନ। ଆରାମ ସେ। ତୁମର ତାଙ୍କେ ଦାଢ଼ି ଦେଖିକରି ନାଇଁ କେଁ ସେ ଫିଦା। ହଁ। ହଁ, ଠିକ୍। ହଁ। ଆର୍ କାଁ କାଣା ପଚରାଲେ ନାଇଁ କେଁ ଗୁଟେ ବ୍ରେକ୍‌ଟେ ନେଇ ଯାଉଛେ। ତାପରେ ଫେରି ଆର ହାତ ଦେଖି। ଯେ ମୁଇଁ ବୁଢ଼ା ଲୋକ, ମୋର୍ ରହେବାକୁ ମୋର୍ ପାଖେ। ଆରାମ ସେ ବି ପିସି। ହେ ବି ପିସି। ତୁମେ ଆନବ ବୋଇଲେ ସେ ଚକନା ଚକନି ବନାବ, ଆରାମ ସେ ପିଇବ, ଆରାମ ସେ ରହେବ। ବରଗଡ଼ ଗୋଟେ ଆନଲେ ତ ହେଲା। ହେଲା ଆର୍ କାଣା, ହଁ। ଆଜ୍ଞା, ଯାଅ। ଅଲେଖ ମହିମା। ଅଲେଖ। ଶୂନ୍ୟ, ଶୂନ୍ୟ, ମହାଶୂନ୍ୟ। ଆଉ ଇଟା ଦେଖିପାରୁଥିବେ କେତେ ଜୋର ଖରା ହଉଥିଲା, ବହୁତ ଜୋର। ଆଉ କ୍ୟାମେରାମ୍ୟାନ୍କେ ଧନ୍ୟବାଦ ଯେ ସେ ଏତି ଖରା ଦିନ ସୁଟିଂ କରୁଥିଲେ। ଆଉ ଇ ଷ୍ଟୋରିଟା ପୁରା ଆକ୍ଚୁଆଲି ରିଅଲ୍ ଷ୍ଟୋରି। ଆପଣମାନେ ଦେଖିଥିବେ ଯେନ୍ ଭାଇରାଲ୍ ବାବା, ଭାଇରାଲ୍ ବାବାକେ ନେଇକରି କିଛି ଇଟା କରାହେଇଛେ। ଆଜକାଲି କାହାକେ ଭରସା କରବାରଟା ବି ଠିକ୍ ନାଇଁସେ, ହେଥିର୍ ଲାଗି ଜିନିଷ୍କେ ଆମେ ଟିକେ ମିକିନୁ ଧ୍ୟାନ ଦେଇଛୁଁ। ଆଉ କେନ୍ତା କେନ୍ତା ହେଇଥିଲା ଯେ ସେ ବାବଦକେ ଇଟା ସୁଟିଂ ଚାଲିଛେ। ଆଉ ଯେନ୍ମାନେ ଭିଡ଼ିଓ ନାଇଁ ଦେଖି, ଯାଇକରି ଟିଙ୍କୁ ଟିଙ୍ଗଲ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଫୁଲ୍ ଭିଡ଼ିଓ ଅଛେ ଆଉ ବହୁତ ଭ୍ୟୁ ବି ଯାଉଛେ। ଦିନେ କି ତାମାନେ 5 ଲାଖ ପ୍ଲସ୍ ଭ୍ୟୁ ଯାଇଥିଲା। ଯେନ୍ଟା କହେସିଁ, ସତ୍ ସତ୍ କହେସିଁ। ଯଦି ମୁଇଁ ନାଇଁ ଜାନମି, ଆର୍ କେ ଜାନବା? ବିଲକୁଲ ଅସତ୍ୟା ନାଇଁ ହେମା। ମୁଇଁ ପୁରା ସତ୍ୟାନନ୍ଦ ବେଲେ ପୁରା ସତ୍ୟ ଆଏ ମୁଇଁ। ଉପାୟଟେ କର, ଯେନ୍ତା ମୋର୍ ଘର୍, ମୋର୍ ଝି ମାନେ ସବୁ ଠିକ୍ ହେଇଯିବା। ଗୁରୁଶ୍ରୀ ସତ୍ୟାନନ୍ଦ ତୋର୍ ଝିର୍ ବିହା ବରପନ ନିଶ୍ଚୟ କରବେ ବନ୍ଦୋବସ୍ତ। 9040007। ଭୁଲ କହିଦେଲି ବାବୁ। ଭୁଲ ନମ୍ବର। ତାପରେ ଆମର ଯେନ୍ତା ଖାଇ ଖୁଆ ସାଇନୁ, ଟିକେ ମଜା ମଜଲିସ୍ କରୁଛୁ ଆଉ ସଣ୍ଡେ ଦାର ଉପରେ ଟିଙ୍କୁ ଭାଇ ବସିକରି ଘୁଡ଼ା ଘୁଡ଼ା ଖେଲୁଛନ୍। ଅଟୋ ପକି ଯେନ୍ କେ ଏନ୍ତା ଦି ବସରା ଲେଖେନ୍ ଲାଗୁଲା। 92024। ରେ ହୁଏ ତୋ ଛାତିରେ, ହୁଏ ମୋ ଛାତିରେ, ସମଥିଙ୍ଗ ସମଥିଙ୍ଗ। ବେଶୀ ମେହନତ ବି ନା ଲାଗବା। ମାୟା ଲଗେଇ ଦେଲା ରେ, ଲଗେଇ ଦେଲା ବାବାଜୀ। ଆଉ ଆପଣମାନେ ଦେଖିଥିବେ କି ଭିଡ଼ିଓରେ 20 ମିନିଟ୍ କି 22 ମିନିଟ୍ ଅଛେ, କିନ୍ତୁ ଆମକୁ ଇ ଭିଡ଼ିଓ ସୁଟ୍ କରବାର୍ ଲାଗି ପୁରା 2 ଦିନ ଲାଗିଛେ। ଆଉ ବହୁତ ଜୋର ଖରା, ବହୁତ ମେହନତ ଲାଗିଛେ। ଆଉ ତୁମେ ଠିକ୍ କହୁଛ କି ମାୟା ଦୁନିଆରେ କିଛି ନାଇଁନ, ଖାଲି ବଢ଼େଲ ଅଛି। ହଁ ଗୋ ବାବା, ଯେ ମୁଇଁ ବିହା ନାଇଁ ହୁଏ ଗୋ ବାବା, ମତେ ମାତା। ନାଇନ, ସଂସାରରେ କିଛି ନାଇଁ, ହଉଛେ ମୋହ ମାୟା ସଂସାର। ଆମେ ଇନକେ ଅଭିନୟ କରି ଆଇଛୁଁ, ଆମର ଅଭିନୟ ସରିଗଲେ ନାଇଁ କେଁ, ଆମେ ବି ଉପରକେ ପଲେଇ ଯିମା। ଆଇଛୁଁ ଏକଲା, ଯିମା ଏକଲା, ସାଙ୍ଗରେ ନ ଯିବେ କେହି। ଆସିଛୁଁ ଏକଲା, ଯିମା ଏକଲା, ସାଙ୍ଗରେ ନ ଯିବେ କେହି। ବାବା। ତୁମେ ଆଉ ମୁଇଁ ବାବା ମାତା ହେଇ ବୁଲୁଥିମା ସାହି ସାହି। ଏ ଜୀବନ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ମୁଇଁ ମୋର୍ ଜୀବନକେ ପଛକେ ଇ ନରକ ଥି ମିଶେଇ ଦେମି, ଲେକିନ୍ ଇ ଜଗତକେ ମୁଇଁ ଉଦ୍ଧାର କରମି। ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ, ଦେଖୁ ଦେଖୁ କେବା ସହୁ, ମୋ ଜୀବନ ପଛେ ନରକେ ପଡ଼ିଥାଉ। ଜଗତ ଉଦ୍ଧାର ହେଉ। ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନୀ ରହିବେ କାହିଁ? ଶୂନ୍ୟ, ଶୂନ୍ୟ। ମହାଶୂନ୍ୟ। ଅଲେଖ ମହିମା। ରୋଲିଂ, ଆକ୍ସନ। ହଁ ଗୋ ବାବା, ତୁମେ କେତେ ବଢ଼ିଆ ଗୋ, ତୁମେ କେତେ ବଢ଼ିଆ ବୁଝଉଛ ଦେଖ ତ, ମତେ ତମକୁ ନା କେତେ ଭଲ୍ ଲାଗ୍ସି। ଗୁଟେ ଗୁରୁ ଜ୍ଞାନଟେ ଦେମି, ହେଲା? କେନ୍ତା ମାତା ହେବୁ, କେନ୍ତା ସଂସାରର ମଙ୍ଗଳ କାମ। ଖେଲ ଗୁଟେ ଲାଗି ବାବା ଧରମ ନାଶ କଲୁ, ମାକେ ତାର ଠକି ଭଣ୍ଡି କରି ଡରେଇ ଦେଲୁ। ମୁଇଁ ବାବା ହେଲି ଯେ କାଁ ହେଲା? ମୋର୍ କାଣା ହୃଦୟ ନାଇଁନ? हे प्रभु! हे प्रभु! हे हरि राम कृष्ण जगन्नाथ प्रेमानंद, ये क्या हुआ? ତୁମର୍ କର୍ରା କର୍ରା ମେଛା ଆଉ ତୁମର୍ ଛେଲ୍ ଲେଖେନ୍ ଦାଢ଼ି। ଏଟା ଥାଉ। ଆକ୍ସନ। ବାବା, ଇଟା କାଣା ଦେଖୁଛେଁ ମୁଇଁ? ତୁମର୍ ନାଁ ପରେ ସତ୍ୟାନନ୍ଦ, ହାଁ? ଆଉ ମୋର୍ ଘରକେ ତୁମେ ସତ୍ୟାନାଶ କରିଦେଲନ। ଇଟା କିଛି ନାଇଁ, ତୁମେ ହେନ୍ତା କାଏଁ ଯେ ଭାବୁଛ? ଏ ମା, ହେନ୍ତା କିଛି ନାଇଁ। ମୁଇଁ ଇ ନିନିକେ ନାଇଁ କାଏଁ ହେଟା ମନ୍ତ୍ର ଦଉଥିଲି। ହଁ, ତୁମର୍ ମନ୍ତ୍ର ସବୁ ଜାନଲି ନା, ଜାନିଛ କି ନି? ଛି, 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 ତୁମେ କେନ୍ତାଟେ ହୋ? ହାଁ? କେନ୍ତା ତୁମକୁ ଗୁଟେ ଗୁରୁ ବୋଲି ମାନିଥିଲି ମୁଇଁ? ହାଁ? ଆଉ ତୁମେ ଏନ୍ତା କାମ କରୁଛ? ତୁମର୍ ମୁହେଁ ଟିକେ ଲାଜ ନାଇଁ ନ? ଭୁଲ୍ ହେଇଗଲା, ହେଲା। ତୁମେ ଯଦି ହେନ୍ତା ଭାବୁଛ, ମୋର୍ ଭୁଲ୍ ହେଇଗଲା, ମୁଇଁ ତୁମକୁ, ରହ, ଏ ମା, ତୁମର୍ ପା ଧରୁଛେଁ, ହେଲା, ମୁଇଁ ତୁମର୍ ପା ଧରୁଛେଁ, ମୁଇଁ ବାବା ଏ, ମୁଇଁ ତୁମର୍ ପା ଧରୁଛେଁ, ମୋର୍ ଭୁଲ୍ ହେଇଗଲା, ହେଲା, ତୁମେ ହେନ୍ତା ନାଇଁ କର ତ ମା। ନାଇଁ, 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 ରହ। ତମେ ମାଫି ନାଇଁ ମାଙ୍ଗ ମତେ ତ, ତମେ ଯେନ୍ତା ହେଲେ ମତେ ସୋର କରୁଛ। ଏ ରହ, କଣ୍ଟିନ୍ୟୁ କର। ଏଇଟା କେନ୍ତା ହଉଛି ରେ? ମୁଇଁ ନାଇଁ ଦେଇ ପାରୁନି। କାଁ ବୋଲମି? ତୁମେ ଯେ କାଁ କରୁଛ ବୋଲେ? ମୁଇଁ କାଁ କରବି? ତୁମକୁ ଖାଲି ହଉଛେ। ହଁ, ଠିକ୍ ଅଛି। ରୋଲିଂ। ଆକ୍ସନ। ତୁମେ କାଁ କରୁଛ? ମୁଇଁ କାଁ କରମି? ଆକ୍ସନ। ଯେ ମୁଇଁ କାଣା କହୁଥିଲି କି ବାବା, ମୁଇଁ ସବୁଦିନ ଲାଗି ଘରକେ ପଲେଇ ଆଇଲି ଗୋ। ହେନ୍ତା? ହଁ। ଯେ ଇହାଦେ ପଲେଇ ଆଇଲେ କାଁ ହେବା? ତୁମେ ଯେତେବେଲେ ଆଉ ଇଟା ଦେଖିପାରୁଥିବେ, ଫୋନ୍ରେ କଥାବାର୍ତ୍ତା ଚାଲିଛେ। ଆଉ ଭିଡ଼ିଓରେ ଦେଖିବେ, ଆଉ ଟିକେ ବହୁତ ମଜା ଲାଗ୍ବା। ଯେନ୍ମାନେ ବି ନାଇଁ ଦେଖିଥିବେ ଭିଡ଼ିଓ, ଯାଇକରି ଟିଙ୍କୁ ଟିଙ୍ଗାଲୁ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଭିଡ଼ିଓ ଆଭେଲେବଲ୍ ଅଛେ, ଯାଉନ୍ ଦେଖୁନ୍। ଯେ ନାଇଁ ବାବା, ତୁମେ ହେନ୍ତା କେନ୍ତା କଥା କହୁଛ କହ ତ? ମୋର୍ ମନ୍ ହେତାନୁ ଥିଲା କାଏଁ କହ? ହେଥିର୍ ଲାଗି ତ ପଲେଇ ଆଇଛେଁ ଘରକେ ପରେ। ତୁମର୍ ଲାଗି ବୋଲି କରି ଗୋ ବାବା, ନାହେଲେ ତୁମର୍ ନିକେ ମୋର୍ ଯିବାର ମନ୍। ତୁମର୍ ଲାଗି ବୋଲି ମୁଇଁ ବିହା ହେଇଗଲି ଗୋ ବାବା। ତୁମର୍ ନିକେ ମୋର୍ ଯିବାର ପୁରା ମନ୍ ଥିଲା ବୋଲି। ହେଲେ ତମକୁ ମାରି ଦେଇଥିବି। ହଁ, I love you ମୋର୍ ଧନ। ଚଲ, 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 ଚଲ। ଏବେ ଯିମା। ରୋଲିଂ। ଆକ୍ସନ। ହଉ ସିନେ, ମୁଇଁ ରଖୁଛେଁ ସିନେ। ହଁ। ହଁ। I love you ମୋର୍ ଧନ। I love you ମୋର୍ ରାନୀ। ହଁ, ମୁଇଁ ରଖୁଛେଁ। ତ ଆଜିର ବ୍ଲଗ୍ଟା ଇନୁ ସମାପ୍ତ ହେଲା। କାଲକେ ମାନେ ନେକ୍ସଟ ଭିଡ଼ିଓରେ ଫେର୍ ଥରେ ଭେଟ୍ ପଡ଼ମା। ହେତ୍କି ବେଲ୍ ତକ୍ ଜୁହାର, ଜୟ ମା ସମଲେଇ। ଆଉ ଖରା ଦିନ ବେଶୀ କେହି ନାଇଁ ବୁଲବ। ଡୁମ୍, ଟେଣାଉ।